ଛତି ଖାଇବାର୍ ଲାଗି ବହୁତ ଲୋକ୍ ପସନ୍ଦ କରସନ୍। ପୁଆଲ ଛତିନୁ ନେଇକରି ରୁଗଡ଼ା ଛତି ତକ୍ ଭେରାଇଟି ରକମର ଛତି ରହିଛେ। ଦୁସରା ପନିପରିବା ଠାନୁ ଛତି ଦାମ୍ ଟିକେ ଅଧିକା ରହିଥିସି। କେଜି ପିଛା 1000 ଟଙ୍କା ଦେଇକିରି ଭିଲ୍ ଆପଣମାନେ ଛତି ଖାଇଥିବେ, ହେଲେ ଲାଖେ ଟଙ୍କା କେଜି ପିଛା ଦେଇକିରି ଆପଣ କେଭେ ଛତି ଖାଇଛନ୍ କି ଇ ବାବଦେ ଜାନିଛନ୍ କେଁ? ହେନ୍ତା ଗୁଟେ କିସମର ଛତି ଚାଷ୍ ଇହାଦେ କରିଛନ୍ ଜନେ ଯୁବ ଉଦ୍ଭିଦ ବିଜ୍ଞାନୀ ଦିବ୍ୟରାଜ ବେରିହା। ଜୁହାର, ମୁଇଁ ବନ୍ଦନା ମିଶ୍ର, ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ଛତିର୍ ନାଁ କର୍ଡିସେପ୍ସ ମିଲିଟାରିସ୍ ବା କିଡ଼ା ଜଡ଼ି ଛତି। ଇତାର୍ ଦାମ୍ ଶୁନଲେ ଆବାକ୍ ହେଇଯିବେ। ଇ ଛତି ଆମର୍ ଅଞ୍ଚଲନେ ନାଇଁ ଫୁଟେ କି ଆମର୍ ରାଜ୍ୟନେ ନାଇଁ ହୁଏ। ହେଲେ ଇ ଛତିକେ ଇଠାନେ ଫୁଟେଇକିନା ଦେଖେଇ ପାରିଛନ୍ ଜଣେ ଯୁବ ଉଦ୍ଭିଦ ବିଜ୍ଞାନୀ। ତାଙ୍କର୍ ନାଁ ହେଉଛେ ଦିବ୍ୟରାଜ ବେରିହା। ଦିବ୍ୟରାଜ ତାହାକର୍ ପରୀକ୍ଷାଗାରନେ ବୁତଲନେ ଫୁଟେଇଛନ୍ କର୍ଡିସେପ୍ସ ମିଲିଟାରିସ୍ ଛତି। ଖଣ୍ଡିଆଲନେ ଥିବାର ଫାର୍ମ ହାଉସନେ ସେ ଏନ୍ତା ଗୁଟେ ନୂଆ କିସମର ଛତି ଫୁଟେଇଛନ୍। ଆଗକେ ଇତାକେ ନେଇକିରି ବ୍ୟବସାୟ କରବାର ଲକ୍ଷ୍ୟ ଭିଲ୍ ଅଛେ ତାହାକର୍। ସମସ୍ତଙ୍କର ମନେ ଗୁଟେ ପ୍ରଶ୍ନ ଉଠୁଥିବା ଇହାଦେ ଯେ କାଣା ରହିଛେ ଇ ଛତିନେ ଯେ ଏତ୍କି ଦାମ୍ ଇତାକେ ରଖାଯାଇଛେ? ଇ ଛତୁର ନାଁ ହେଲା କର୍ଡିସେପ୍ସ ମିଲିଟାରିସ୍। ଇଟା ପ୍ରାୟତଃ ତମେ ଆକ୍ଚୁଆଲି ଆମର ତିବ୍ବତ ଏରିଆରେ, ହିମାଚଲ ପ୍ରଦେଶ ଏରିଆରେ ଦେଖବାର୍ ଲାଗି ମିଲସି। କିନ୍ତୁ କଥା ହେଲା ଯେ ତମେ ଆକ୍ଚୁଆଲି ସେନ ଯେନ୍ଟା ମିଲୁଥିଲା, ସେଟା ଆକ୍ଚୁଆଲି ନ୍ୟାଚୁରାଲ ପ୍ରୋସେସରେ ଇଏ ହେଉସି। ଆଉ ତାକେ ଆମେ ଆନିକିରି ତମେ ଆକ୍ଚୁଆଲି ଇନ ଏନଭାୟରନମେଣ୍ଟ କ୍ରିଏଟ୍ କରିକିରି ତମେ ଆକ୍ଚୁଆଲି ତମେ କଣ୍ଟ୍ରୋଲ ଏନଭାୟରନମେଣ୍ଟ ଭିତରେ ତାକେ ଆମେ ଇନ ଚାଷ କରା ହଉଛେ। ଆଉ ତାର ଚାହିଦା ଯଦି ଦେଖମା ବୋଇଲେ ଇନ କାଁ ହେଇଛେ, ଗୁଟେ କର୍ଡିସେପିନ୍ ବୋଲି ଗୁଟେ ଇନ କେମିକାଲ ସବଷ୍ଟାନ୍ସ ଅଛେ, ଆଉ ତାର ଭ୍ୟାଲ୍ୟୁଟା ବହୁତ ଆଏ, ହେଥିର୍ଲାଗି ତାମାନେ ତାର ଦାମଟା ପାଖାପାଖି ଲକ୍ଷେରୁ 1.5 ଲାଖ ଟଙ୍କା ଲେଖା ଯାଉଛେ। କର୍ଡିସେପିନ୍ ନାଁର ଆଣ୍ଟିବାୟୋଟିକ୍, ଆଣ୍ଟିଅକ୍ସିଡେଣ୍ଟ ଭରିକିରି ରହିଛେ ଇ ଛତିନେ, ଯେନ୍ଟା ଦେହେର୍ ଲାଗି କେତନି ଉପକାରୀ ସାବ୍ୟସ୍ତ ହେଇପାରିଛେ। ଇଥିରେ ଔଷଧୀୟ ଗୁଣ ଭିଲ୍ ଭରିକିରି ରହିଛେ। କ୍ୟାନ୍ସର ଚିକିତ୍ସାନେ ବ୍ୟବହୃତ ଉଷକସାନେ ଭିଲ୍ ଇଟା ଲାଗିଥିସି। ଫେର୍ ରୋଗ ପ୍ରତିରୋଧକ ଶକ୍ତି ବୃଦ୍ଧି, ନୂଆ ଜୀବକୋଷ ତିଆରି ଆର୍ ଶକ୍ତି ବଢ଼ାବାର୍ନେ ଭିଲ୍ ଇଟା ଉପଯୋଗୀ ଆଏ। ଶରୀର୍ନେ ଷ୍ଟାମିନା ବଢ଼ାବାର୍ ଲାଗି ବାହାର୍ ଦେଶମାନକେ ଯେନ୍ତା କି ଅଲମ୍ପିଆନ ମାନେ ଯେନ୍ ରହିଛନ୍, ସେମାନେ ଇ ଛତି ବ୍ୟବହାର କରସନ୍। ଶକ୍ତି ବୃଦ୍ଧି ଲାଗି ସ୍ପୋର୍ଟସ ପର୍ସନ ମାନେ ଇ ଛତି ଖାଇଥିସନ୍। ପ୍ଲାଣ୍ଟୋ ଭାଇଗ୍ରା ଭାବେ ଭିଲ୍ ଜନା ଇ ଛତି ବୟସ୍କନୁ ନେଇକିରି ଛୋଟ ଛୁଆକର୍ ତକ୍ ସମକର୍ ଲାଗି ଉପକାରୀ। ସ୍ମରଣ ଶକ୍ତି ବଢ଼ାବାର୍ନେ ଭିଲ୍ ଇଟା ସହାୟକ ହେଇଛେ। ତାର ଯଦି ଆମେ ବ୍ୟବହାରକେ ଦେଖମା ବୋଇଲେ ଆକ୍ଚୁଆଲି ସେଟା ଆମର ସ୍ପୋର୍ଟସ ପର୍ସନ ମାନେ ବ୍ୟବହାର କରୁଛନ୍, ଏନର୍ଜି ବୁଷ୍ଟିଂ ଲାଗି ସପୋର୍ଟ କରସି। ଆଉ ଏଟାକେ କହେସନ୍ କି ପ୍ଲାଣ୍ଟସ୍ ଭାଇଗ୍ରା କହେସନ୍, ତ ଏଟାକେ ଏଜ୍ ପିପୁଲ୍ ମାନେ ପ୍ରିଫର କରସନ୍। ଆଉ କମନ୍ ଇଏ ଲାଗି, ଛୁଆମାନଙ୍କର ଲାଗି ବି ଇଏଟା ବ୍ୟବହାର ହେସି। ତ ଏଟାକେ ସ୍ମରଣ ଶକ୍ତିକେ ବଢ଼ାସି ବୋଲିକିନା ଏଟାକେ ବି ବ୍ୟବହାର କରାହେସି। ତେବେ ଏତ୍କିଟେ ଗୁଣ ରହିଥିବାର ଇ ଛତି ତିବ୍ବତ ଆର୍ ହିମାଚଲ ପ୍ରଦେଶ ଲେଖିନ୍ ଅଞ୍ଚଲନେ ପ୍ରାକୃତିକ ଉପାୟନେ ହେଇଥିସି। ହେଲେ ସମ୍ବଲପୁରନେ ଦିବ୍ୟରାଜ ତାହାକର୍ ପରୀକ୍ଷାଗାରନେ ଇତାକେ ଫୁଟେଇଛନ୍। ଇଥିର୍ ଲାଗି କେତନି ପରିଶ୍ରମ ଲାଗିଛେ ତାହାକୁ। ବୁତଲମାନକୁ ଛତି ଫୁଟେଇ ପାରିଛନ୍ ସେ। କେହେଁସି ଭିଲ୍ ଜାଗାନେ ଛତି କରାଯାଇ ପାରବା, ଯଦି ଇତାର୍ ତରିକା ଜାନିଥିବେ ବୋଲି କହିଛନ୍ ଦିବ୍ୟରାଜ। ହଁ, ଏଟାକେ ନିଶ୍ଚୟ କେହି ବି କରିପାରବେ। ଯଦି ଆମେ ତାକେ ଯେନ୍ ଦରକାର, ତାମାନେ ଆକ୍ଚୁଆଲି ରିଲେଟେଡ୍ ହ୍ୟୁମିଡିଟିଜ୍ ଦରକାର, ତାମାନେ ଆମର ଯେନ୍ ଟେମ୍ପରେଚର୍ସ ତାର ଯେତ୍କି ଦରକାର, ତାମାନେ ଆକ୍ଚୁଆଲି 12ରୁ 15 ଡିଗ୍ରୀ ଯେନ୍ ଟେମ୍ପରେଚର୍ ଦରକାର, ସେ ଟେମ୍ପରେଚର୍ ଯଦି ଦିଆହେବା, ଆଉ ତାକେ ଯେନ୍ କହେସନ୍ କି ଷ୍ଟେରିଲିଟି 10,000 ଭଲ୍ୟୁମ୍ର ମାନେ ଷ୍ଟେରିଲିଟି ଦରକାର, ଆଉ ଷ୍ଟେରିଲିଟି ଆମେ ଯଦି ଦେଇପାରମା, ବେଲେ ଏଇଟା କେହି ବି କରିପାରବେ, କେନ୍ସି ଜାଗାରେ ବି ହେଇପାରବା। ଆଗକେ 1000 ବୁତଲ ଛତି କରବାର ଟାର୍ଗେଟ ରଖିଛନ୍ ସେ। ଗୁଟେ ବଛର୍ନେ ପାଞ୍ଚଟା ଫେଜ୍ନେ ଇ ଛତି ଚାଷ କରବାର ନେଇକରି ସେ ଭାବିଛନ୍, ଯେନ୍ ଆଡୁ ପାଖାପାଖି 5000 ବୁତଲ ଛତି ବାହାରିବା। ଇଆଡୁ ବ୍ୟବସାୟିକ ଲାଭ ଦେଖିଲେ 25 ଲାଖ ତକ୍ ଲାଭ ମିଲି ପାରବା ବୋଲି ସେ କହିଛନ୍। ଏବେ ଆମର 1000 ବୋଟଲର ଟାର୍ଗେଟ ଅଛେ, ତ ଆମର ଜାଗା ଯେନ୍ ନିଆ ହେଇଛେ, 16 ବାଇ 18ର ଜାଗା ନିଆ ହେଇଛେ। ଆଉ ସ୍ପେସ୍ ଭିତରେ ଆମେ ତମେ ଆକ୍ଚୁଆଲି ଟାର୍ଗେଟ ରହିଛେ, ତମେ ଆକ୍ଚୁଆଲି ଆମର ବର୍ଷରେ ଗୋଟେ ବର୍ଷ ଥି ପାଞ୍ଚଟା ଆମେ ବ୍ୟାଚ୍ କଲଚର କରମୁ। ଆଉ ପାଖାପାଖି 5000 ବୋଟଲ ସେଟା ବାହାର କରବା। ତ ପାଖାପାଖି ସେନୁ ଆମେ ଯଦି ଇଏ କରୁ, ରେଭିନ୍ୟୁକେ ଆମେ ଯଦି ଇଏ କରମା ବୋଇଲେ 25 ଲାଖ ଟଙ୍କାର ବିଜନେସ୍ ପ୍ଲାନ୍ ଅଛେ ଏଇଟା ଆମର। ପହେଲାନୁ ଦିବ୍ୟରାଜ କଲା ହଲ୍ଦି, କଶ୍ମୀରୀ କେଶର, କଲା ଧାନ, ଷ୍ଟ୍ରବେରୀ ଲେଖେନ୍ ଚାଷ କରିକିନା ଚର୍ଚ୍ଚାନେ ରହିଥିଲେ। ଆର୍ ଇହାଦେ ସେ କର୍ଡିସେପ୍ସ ମିଲିଟାରିସ୍ ଛତି ଫୁଟେଇଛନ୍ ତାହାକର୍ ଲ୍ୟାବ୍ନେ। ଦେଖୁନ୍, ଆମର୍ ନର୍ମାଲ ଛତୁ ଆଉ ଇ ଛତୁ ଭିତରେ ଗୁଟେ ହିଁ ଡିଫରେନ୍ସ, ଯେନ୍ଟା କି ଆପଣଙ୍କର ଗୁଟେ ବାୟୋଲୋଜିକାଲି ଆକ୍ଟିଭ ମଲିକ୍ୟୁଲ, ଯେନ୍ଟା କି କର୍ଡିସେପିନ୍। ତାର୍ କଣ୍ଟେଣ୍ଟ ଏଥିରେ 6 ଟୁ 7% ରହୁଛେ, ଯେନ୍ଟାକି ସବୁଥିରୁ ବେଶୀ ଇମ୍ପୋର୍ଟାଣ୍ଟ ଜିନିଷ, ଭାଇଟାଲ୍ ଜିନିଷ ସେଟା ହିଁ ହେ। ନର୍ମାଲ୍ ଛତୁରେ ଆମେ ପ୍ରୋଟିନ୍ ପାଏମା, ବାକି ଜିନିଷ ପାଏମା, ବଟ୍ କର୍ଡିସେପିନ୍ ଯେନ୍ଥିର୍ ଲାଗି ଇଟା ଜଣାଯାଏସି, ସେଥିର୍ ଲାଗି ହିଁ ଇଟାକେ ଫେମସ୍ କରୁଛେ। ହଁ, ଇଟା DR ବାୟୋଟେକ୍‌ରେ ଫାର୍ଷ୍ଟ ଆଏ, ଆଉ ମେ ବି ଓଡ଼ିଶାରେ ଫାର୍ଷ୍ଟ। ଇ ନୂଆ କିସ୍ମର ଛତିନେ ଲାଭ୍ ଏତ୍କା ରହିଥିବାର୍ ବେଲକେ ଯେନ୍ ଯୁବ ଚାଷୀମାନେ ରହିଛନ୍, ସେମାନକର୍ ଭିତରେ ଇ ଚାଷ୍ କରବାର୍ ଲାଗି କେତନି ଆଗ୍ରହ ଦେଖବାର୍ ଲାଗି ମିଲିଛେ। ସାଡ଼େ ଦିବ୍ୟରାଜକୁ ଦେଖିକିନା ବହୁତ ଚାଷୀ ଇ ଚାଷ୍ କରବାର୍ ଲାଗି ଇହାଦେ ଆଗଭର ଭିଲ୍ ହେଉଛନ୍। ତ ଏଟା ଥିଲା ପହରା ଆଜିର୍ ଭିଡ଼ିଓ। ଆଜିର୍ ଭିଡ଼ିଓ ନେଇକିନା ଆପଣମାନଙ୍କର ମତାମତ କାଣା ରହିଛେ, କମେଣ୍ଟ କରିକିନା ଲେଖିବେ। ଜୁହାର।